Hi friends, welcome back to my YouTube channel. ମୋର୍ ଆଶା ଯେ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ଭଲ୍ ଅଛୁଁ। ଆଉ ଏ ଭିଡିଓଟା ହେଲା ନା ଶିବରାତ୍ରି ଦିନର। ମୁଇଁ ବେଶୀ କିଛି ଆପଣମାନଙ୍କର ସାଙ୍ଗେ ସେୟାର କରି ନା ପାରି, ଯେନ୍ଟା ଟିକେ ଟିକେ ସେୟାର କରିଛେଁ। ବେଶୀ ବଡ଼ ଭିଡିଓ ନୁହେଁ, ସେ ଛୋଟ ଭିଡିଓ। ଆପଣମାନେ ଭିଡିଓକେ ଦେଖୁନ୍, ଏନ୍ଜୟ କରୁନ୍, ଆଉ ବାବା ଭୋଲାନାଥ ସମସ୍ତଙ୍କୁ ଭଲସେ ରଖିଥାଉନ୍। ବାବାଙ୍କ ଠାନେ ମୋର୍ ଏତ୍କି ପ୍ରାର୍ଥନା। ଆମେ ନିଜେ ପୂଜାରେ ବସିଥିଲୁ ବେଲେ ମୁଇଁ ଭିଡିଓ କିଛି ବେଶୀ ସୁଟ୍ କରି ନା ପାରଲି, ଯେତ୍କି ବି ମୁଇଁ କରିଛେଁ ଟିକେ ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରିଦେଇଛେଁ। ଇ ଭିଡିଓ ପୋଷ୍ଟ କରବାର୍ ଲେଟ୍ ହେଇଗଲାନ, ଫିର୍ ବି ଭାବଲି ଯେହେତୁ ଟିକେ ସୁଟ୍ କରିଛେଁ, ଆପଣମାନଙ୍କର ସାଙ୍ଗେ ସେୟାର କରିଦେସିଁ ବୋଲିକିରି। ଆଉ ଆପଣ ଦେଖୁନ୍, ଏଇଟା ପୂଜା ହେବା, ଆଉ ମୁଇଁ ବି ଏଇଟା ରେଡି ହେଇକିନା ଘରୁ ପଲେଇ ଆସିଥିଲିନ ପୂଜାରେ ବସବାର୍ ଲାଗି। ଆଉ ପୂଜା ଆମର ଅଧା ସରି ଯାଇଥିଲାନ ଏଇଟା। ତାର୍ ପରେ ଫେର୍ ଇଆଡ଼େ, ମାନେ ଟିକେ ରେଷ୍ଟ ମିଲଲା ବେଲେ ଭିଡିଓ ଟିକେ ସୁଟ୍ କଲି, ଆଉ ଏଇଟା ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଚାଲୁନ୍ ଆଗକେ ଭିଡିଓଟା କଣ୍ଟିନ୍ୟୁ କର୍ମା। ମୁଇଁ ଆଉ ଭଏସ ଓଭର କିଛି ନାଇଁ ଦେଇ। ଆଉ ଦେଖୁନ୍ ଭିଡିଓ, ଯଦି ଭଲ୍ ଲାଗବା ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ କରବାର୍ ଲାଗି ବିଲକୁଲ ବି ନା ଭୁଲବେ। ମୋର୍ ଗୋଡ଼ ଟିକେ ପେନ୍ ହଉଥିଲା ତ ମୁଇଁ ସାଇଡ୍‌ରେ ବସିଥିଲି, ଆଜ୍ଞା ଏନୁ ଏଇଟା ପୂଜା କରୁଥିଲେ। देव्ये, बंजारी देव्ये, कंसानी देव्ये, माऊली देव्ये, पूर्णमासी देव्ये, जगन्नाथाय, बलदेवाय, सुभद्रा देव्ये, सुदर्शनाय, दक्षिणाय गरुडाय, आंतरिण देव्ये, बगलामुखी देव्ये, रामचंद्राय, लक्ष्मणाय, जानकी देव्ये, पवनपुत्र हनुमतये, शत्रुघ्नाय, कौशल्यादि राममातेभ्यो, दशरथाय, नंदीभृंगेभ्यो। ମହାଦୀପ ଜଗେଇ ସାରଲା ପରେ ତାରପରେ ଏନୁ ଆସିଗଲୁ ହୋମରେ ବସବାର୍ ଲାଗି। ଆଉ ଏଇଟା ଲାଷ୍ଟକେ ହୋମ ହେଲା। ତ ମୋର୍ ଆଶା ଆପଣମାନଙ୍କୁ ଛୋଟିଆ ଭିଡିଓଟା ଭଲ୍ ଲାଗିଥିବା। ତ ଆଉ ଏଠି ଫିର୍ ନେକ୍ସଟ ଭିଡିଓରେ ଭେଟ୍ ପଡ଼ମା। ଦେହ ଭଲ୍ ନାଇଁ ଥାଇ ତ ମୁଇଁ ଭିଡିଓ କିଛି ପୋଷ୍ଟ କରି ନାଇଁ ପାରୁଥାଇ। ଭାବୁଛେଁ ହେତକର ଆପଣମାନଙ୍କର ସାଙ୍ଗେ ଯେତ୍କି ବି ମୁଇଁ ଭିଡିଓ ରଖିଛେଁ ସବୁ ଟିକେ ଟିକେ କରି ସେୟାର କରମି। ତ ନେକ୍ସଟ ଭିଡିଓ ଫିର୍ ଆପଣମାନେ ଗୁଟେ ନ୍ୟୁ ଭିଡିଓ ଦେଖବେ।